ଜୁହାର, ଜୟ ମା ସମଲେଇ। ଆପଣମାନେ ମୋର୍ କବିତା ପଢ଼ିଥିବେ ଆଉ ଶୁନିଥିବେ ବି। ମୁଇଁ ଯେନ୍ଟା କି ଭବିଷ୍ୟତରେ ଯେନ୍ଟା ଘଟି ଯାଉଛେ, ହେଟା ଲେଖ୍ସି। ତ ଆପଣମାନେ ବହୁତ ମୋର୍ କବିତା ପଢ଼ିଛନ୍ ଆଉ ଶୁନିଛନ୍ ବି। ତାର୍ ଭିତରୁ କେନେ ଦେଖିଛୁ କହ, ଟୁକେଲ୍ ଯିମା ଖୁଜି, ବିହା ଭୁଜି, ଉଦଲିଆ ବଲାଲା ରାତି, ହେନ୍ତା ଅନେକ ଗୁଡ଼ିଏ ଆପଣମାନେ କବିତା ଶୁନିଛନ୍। ତ କିଛି ଦିନର୍ ତଲର୍ କଥା ଏ, ମୋର୍ ଅଜା ସାଙ୍ଗେ ମୁଇଁ ଟୁକେଲ୍ ଦେଖି ଯାଇଥିଲି। ତ ଟୁକେଲ୍ ଘରେ ଫୋନ୍ କରି କରି ମୋର୍ ପଡ଼ୋଶୀ ଘରର୍ ବହୁକେ ପଚରେସନ୍ କି ପିଲା କାଣା କରୁଛେ, ବାବୁ କାଣା କରୁଛେ, ଆଉ ତାଙ୍କର୍ ଜିଲ୍ଲା କେନେ। ସେ ବାବଦେ ମୁଇଁ ଗୁଟେ ଛୁଟିଆଟେ କବିତାଟେ ଲେଖିଛେଁ। ତ ଆପଣମାନକେ ଆଜ୍ ଶୁନାବାର୍ କାଏଁ ଯାଉଛେଁ। ଚାଲୁନ୍ ଆଗକେ ଶୁନମା ସେ କବିତାରେ କାଣା କହିଛନ୍। ହଁ ଆଜ୍ଞାମାନେ, ମୋର୍ କବିତାର ମୂଲ୍କେ ଯାଉଁ, ଯେନ୍ଟା କବିତାର ଶୀର୍ଷକ ହେଲା କାଣା କରୁଛେ ପିଲା। ତ ଚାଲୁନ୍ ଦୁଇ ପଦ୍ ଶୁନୁ। ଟୁକେଲ୍ ଘରେ କହୁଛନ୍ ମତେ କାଣା କରୁଛେ ପିଲା, ବରଗଡ଼ କି ସୁନ୍ଦରଗଡ଼ କେନେ ଆଏ ତାର୍ ଜିଲ୍ଲା। ଟୁକେଲ୍ ଘରେ କହୁଛନ୍ ମତେ କାଣା କରୁଛେ ପିଲା, ବରଗଡ଼ କି ସୁନ୍ଦରଗଡ଼ କେନେ ଆଏ ତାର୍ ଜିଲ୍ଲା। ହଁ ଆଜ୍ଞାମାନେ, ଟୁକେଲ୍ ଘରେ ପଚରଉଛନ୍, କହୁଛନ୍ କି କାଣା କରୁଛେ ପିଲା, ବରଗଡ଼ କି ସୁନ୍ଦରଗଡ଼ କେନେ ଆଏ ତାର୍ ଜିଲ୍ଲା କହିକିରି ପଚରଉଛନ୍। ତ ଆପଣମାନେ ମୋର୍ ଜିଲ୍ଲା କେନେ କମେଣ୍ଟ କରିକିରି କହେବେ। ଆଗକେ ଆଉ ଦୁଇ ପଦ୍ ଶୁନୁ। ସୁନ୍ଦର ଅଛେ କି ବାନ୍ଦର ଅଛେ, ଗୋରା ଅଛେ କି କଲା। ସୁନ୍ଦର ଅଛେ କି ବାନ୍ଦର ଅଛେ, ଗୋରା ଅଛେ କି କଲା। ଚାକରି କରୁଛେ, କାଁ କରୁଛେ, କହୁଛନ୍ ଖୁଲମ୍ ଖୁଲା। ହଁ ଆଜ୍ଞାମାନେ, ପଚରଉଛନ୍ କି ପିଲା କଲା ଅଛେ କି ଗୋରା ଅଛେ କହିକିରି ପଚରଉଛନ୍। ଚାକରି କରୁଛେ, କାଁ ଚାକରି କରୁଛେ କହିକିରି କହୁଛନ୍। ତ ଆଗକେ ଆଉ ଦୁଇ ପଦ୍ ଚାଲୁନ୍ ଶୁନମା। ଗୁଟେ ବୋଲି ଝି ତାଙ୍କର୍ ନାଁଟା ଆଏ ପରେ ଲୀଲା, କେନ୍ସି ଗୁଣଥି କମ୍ ନୁହେଁ ସେ ଆଏ ପରେ ହୀରା ନୀଲା। ହଁ ଆଜ୍ଞାମାନେ, ତାଙ୍କର୍ ଗୁଟେ ବୋଲି ପରେ ଝି, ତାର୍ ନାଁଟା ଆଏ ପରେ ଲୀଲା, କେନ୍ସି ଗୁଣଥି ପରେ କମ୍ ନୁହେଁ, ଆଏ ପରେ ହୀରା ନୀଲା। ନାଇଁ ଜାନି ବୁଝି ଝିକେ ଦେଲେ ହେବା କହି ଗୁଲଗୁଲା, ଫୋନ୍ କରି ପଚରଉଥିଲେ ମୋର୍ ବହୁକେ ଉପର ବେଲା। ନାଇଁ ଜାନି କରି ଝିକେ ଦେଲେ ହେବା କହି ଗୁଲଗୁଲା, ଫୋନ୍ କରି ପଚରଉଥିଲେ ମୋର୍ ବହୁକେ ଉପର ବେଲା, ମୋର୍ ବହୁକେ ଉପର ବେଲା। ହଁ ଆଜ୍ଞାମାନେ, ଆଜି କାଲି ଦେଖବେ, ଯେତେ ବି ଟୁକେଲ୍ ଦେଖି ଯିବେ, ତ ସମସ୍ତେ ପଚରାସନ୍ କି ପିଲା କେନ୍ତାଟେ, କାଣା କରୁଛେ, ସମସ୍ତେ ପଚରାସନ୍। ଆପଣମାନେ ବି ଜାନିଥିବେ, ଆଜିକାଲି ଦିନ ଦୁନିଆରେ ସମସ୍ତେ ପଚରାସନ୍ ଇ କଥାଟା। ତ ମତେ ବି ହେନ୍ତା ପଚରସନ୍, ପଡ଼ୋଶୀ ଘରର ବହୁକେ ଫୋନ୍ କରିକିରି ପଚରସନ୍ କି ପିଲା କାଣା କରୁଛେ, ଆଉ ତାଙ୍କର୍ ଘର୍ ଦୁଆର୍ କେନ୍ତା ଅଛେ, ଆଉ ତାଙ୍କର୍ ଜିଲ୍ଲା କେନେ, ଇ ସବୁ ପୁରା ଟୋଟାଲି ପୁରା ପଚରସନ୍। ତ ଆପଣମାନେ ମୋର୍ କବିତା ଶୁନଲେ, ଆପଣମାନକେ କେନ୍ତା ଲାଗଲା ମତାମତ ଦେଇ କହେବେ। ଫିର୍ ମୁଇଁ ନୂଆ ନୂଆ ଏପିସୋଡ ଆପଣମାନକର୍ ପାଖକେ ମୁଇଁ ପହୁଞ୍ଚାବାର୍ କାଏଁ ଚେଷ୍ଟା କରବି। ଧନ୍ୟବାଦ।